ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଜହ୍ନିର ଏତେ ସୁଆଦିଆ ରେସିପି ଯେ ଆପଣମାନେ ଭିଡିଓ ଦେଖିକି ଇ ପ୍ରୋସେସରେ ଆପଣମାନେ ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ଏନ୍ଜୟ କରିପାରବେ। ଆଶା କରିବି ଆଜିର ଏଇ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ଆଜିର ଏଇ ରେସିପି ଟିକେ ବି ଯଦି ଆପଣମାନଙ୍କୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଜହ୍ନି ତରକାରୀର ଏଇ ରେସିପି ଷ୍ଟାର୍ଟ କର୍ମା। ତ ଏବେ ନା ରେସିପି ବନାବାର ପ୍ରୋସେସକେ ଆରମ୍ଭ କର୍ମା। ତ ଇ ସାଇଡ୍‌ରେ ମୁଇଁ ଜହ୍ନି ନେଇଯାଇଛେଁ ଆଉ ଜହ୍ନି ସବୁ ଭଲସେ ମୁଇଁ ଧୋଇ ଦେଇଥିଲି। ତ ଆପଣମାନେ ବି ୟୁଜ୍ କରବାର ଆଗରୁ କି ଜହ୍ନିଟା କାଟବାର ଆଗରୁ ଆପଣମାନେ ଭଲସେ ଜହ୍ନିଟା ଧୋଇଦେବେ। ଧୋଇ ସାରଲା ପରେ ଆପଣମାନେ ଜହ୍ନିଟା କାଟବେ। ତ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଜହ୍ନିର ତାର୍ ଚୁପାଟା ବାହାର କରିକି ମୁଇଁ ଏନ୍ତା ପିସେସ୍‌ରେ ସବୁ ଜହ୍ନିଟା କାଟିକି ରେଡି କରିଦେଇଛେଁ। ଦେଖିପାରୁଥିବେ, ଜହ୍ନିଟା ବହୁତ ଜଲ୍ଦି ସିଝିଯିସି, ତ ଆପଣମାନେ ଟିକେ ବଡ଼ ବଡ଼ ପିସେସ୍‌ରେ କାଟିକି ୟୁଜ୍ କରବେ। ତ ଇ ସାଇଡ୍‌ରେ ଆଳୁ କଟା ବି ମୁଇଁ ନେଇଯାଇଛେଁ। ଆଉ ଆଳୁଟା ଟିକେ ଛୋଟ ଛୋଟ ସାଇଜ୍‌ରେ ମୁଇଁ ଟିକେ ପତଲା କରିକି କାଟି ଦେଇଛେଁ। ତ ଜହ୍ନି ଆଉ ଆଳୁ କଟାଟା ଏବେ ରେଡି ହେଇଯାଇଛେ, ଆମେ ଇ ପ୍ଲେଟଟା ସାଇଡ୍ କରିକି ରଖିଦମା। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ତ ଏବେ ନା ରାନ୍ଧବାର ପ୍ରୋସେସ୍‌କେ ମୁଇଁ ଆରମ୍ଭ କରୁଛେଁ। ତ ଗ୍ୟାସ୍ ସାଇଡ୍‌କେ ମୁଇଁ ପଲେଇ ଆସିଛେଁ, କଢ଼େଇ ବି ଗରମ ହେବାର ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ, ଫ୍ଲେମ୍‌କେ ମୁଇଁ ରଖିଦେଇଛେଁ ଲୋ ଟୁ ମିଡିୟମ ମଝିରେ। ତ କଢ଼େଇଟା ଗରମ ହେଇ ସାରଲା ପରେ ଏବେ ଆମେ ତେଲ ଦେଇଦେମା। ତେଲ 1 ଚାମଚ ମୁଇଁ ଆଡ୍ କରିଦଉଛେଁ ବଡ଼ ଚାମଚରେ। ତେଲ ଦେଇ ସାରଲା ପରେ ଆମେ ହାଲକାରେ ଟିକେ ଗରମ ହେବାର ଲାଗି ଛାଡ଼ିଦେମା। ତେଲ ଯେତେବେଲେ ଗରମ ହେଇ ଆସବା, ତ ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ଅଧା ଚାମଚର ପଞ୍ଚଫୁଟନ। ପଞ୍ଚଫୁଟନ ଯଦି ଆପଣମାନେ ୟୁଜ୍ କରୁଛନ୍, ତାହେଲେ କିଛି ସେକେଣ୍ଡ ପୁରା ଭଲସେ ଟିକେ ଫୁଟବାର ଲାଗି ଛାଡ଼ିଦେବେ। ପଞ୍ଚଫୁଟନ କିଛି ସେକେଣ୍ଡ ଭଲସେ ଫୁଟି ଆସଲା ପରେ ଏବେ ମୁଇଁ ଇନେ କଟା ପିଆଜ ଦେଇ ଦଉଛେଁ। ଗୁଟେ ବଡ଼ ସାଇଜର ପିଆଜକେ ଏନ୍ତା ଛୋଟ ଛୋଟ କାଟିକି ମୁଇଁ ଦେଇ ଦଉଛେଁ। କଟା ପିଆଜ ଦେଇ ସାରଲା ପରେ ଆମେ କିଛି ମିନିଟ୍ ଟିକେ ଆମେ ଭାଜିଦେମା। ତ 1 ମିନିଟ୍ ପାଖାପାଖି ମୁଇଁ ମିଡିୟମ ଫ୍ଲେମ୍‌ରେ ଭାଜି ଦେଇଛେଁ। ହାଲକାରେ ପିଆଜଟା ବି ଭାଜି ହେଇଯାଇଛେ। ତ ଏବେ ମୁଇଁ ଦେଇ ଦଉଛେଁ କଞ୍ଚା ଲଙ୍କା, ତାର ସାଙ୍ଗେ ଅଦା ରସୁଣର ଛେଚା। ତ ଆପଣମାନେ ବି ରସୁଣ, ଅଦା, କଞ୍ଚା ଲଙ୍କା ଟିକେ ଏନ୍ତା ଆପଣମାନେ କୁଟିକି ୟୁଜ୍ କରବେ, ବହୁତ ହି ବଢ଼ିଆ ବାସ୍ନା ଆଏବା। ତ ପାଖାପାଖି 2 ଚାମଚ ମୁଇଁ ଦେଇ ଦେଇଛେଁ। ଏବେ ଆଉ ଥରେ ଆମେ ଭଲସେ ଟିକେ ମିଶେଇ ଦେମା ଆଉ କିଛି ସେକେଣ୍ଡ ଆମେ ଟିକେ ଭାଜି ଦେମା, ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ। ତ 30 ସେକେଣ୍ଡ ପାଖାପାଖି ହେଇଯାଇଛେ ଆଉ ସବୁ ଜିନିଷ ହାଲକାରେ ଭାଜି ହେଇଯାଇଛେ। ତ ଏବେ ମୁଇଁ ଦେଇ ଦଉଛେଁ, ପୁରାପୁରି ଲୋ ଫ୍ଲେମ୍‌ରେ ରଖିକି କଟା ଟମାଟୋ ଦେଇ ଦେଇଛେଁ। ଆଉ ମନେ ରଖିବେ ଆପଣମାନେ, ପୁରାପୁରି ଲୋରେ ରଖିଦେବେ ଫ୍ଲେମ୍‌ଟା, ନହେଲେ ପିଆଜ ସବୁ ପୋଡ଼ିଯିବା। ତ ଏବେ କଟା ଟମାଟୋ ଦେଇ ସାରଲା ପରେ ଏବେ ମୁଇଁ ସ୍ୱାଦ ଅନୁସାରେ ଟିକେ ନୁନ୍ ବି ଦେଇ ଦଉଛେଁ। ତ ସ୍ୱାଦ ଅନୁସାରେ ନୁନ୍ ଦେଇ ସାରଲା ପରେ ଏବେ ହଳଦୀ ପାଉଡର ଟିକେ ଦେଇ ଦଉଛେଁ। ତାର ସାଙ୍ଗେ ଦେଇ ଦଉଛେଁ ଇନେ କଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ଦଉଛେଁ ଛୋଟ ଚାମଚରେ 1 ଚାମଚ। ବହୁତ ହି ବଢ଼ିଆ କଲର୍ ଆଏବା। ତ ଏବେ ଏସବୁ ଦେଇ ସାରଲା ପରେ ଭଲସେ ଟିକେ ମୁଇଁ ମିଶେଇ ଦଉଛେଁ ଆଉ ଲୋ ଫ୍ଲେମ୍‌ରେ କଭର କରିକି ମୁଇଁ 1 ମିନିଟ୍ ପାଖାପାଖି କୁକ୍ ହେବାର୍ ଲାଗି ଛାଡ଼ି ଦଉଛେଁ। ତ କିଛି ସମୟ ପରେ କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଟମାଟୋ ବି ପୁରାପୁରି ସଫ୍ଟ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ, ଆଉ କଲରଟା ବି ବହୁତ ହି ବଢ଼ିଆ ଦେଖାଯାଉଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ ବାକି ଗୁଣ୍ଡ ମସଲା ସବୁ। ତ ଫାର୍ଷ୍ଟ ମୁଇଁ ଦେଇ ଦଉଛେଁ ଇନେ ଧନିଆ ପାଉଡର ଟିକେ ଅଧା ଚାମଚ, ତାର ସାଙ୍ଗେ ଜିରା ପାଉଡର ଟିକେ ଦେଇ ଦଉଛେଁ, ଆଉ ଅଧା ଚାମଚର ଦେଇ ଦଉଛେଁ ଇନେ ଚିକେନ ମସଲା ଦେଇ ଦଉଛେଁ। ଆପଣମାନେ ମିଟ୍ ମସଲା ବି ୟୁଜ୍ କରିପାରବେ। ଆଉ ଅଧା ଚାମଚରୁ ଟିକେ କମ୍ ଇନେ ଗରମ ମସଲା ଦେଇ ଦଉଛେଁ। ବାସ୍, ଏତିକି ମସଲା ଦେଇ ସାରଲା ପରେ ଟିକେ ଆମେ ପାଏନ୍ ଦେଇଦେମା, 3ରୁ 4 ଚାମଚ ପାଖାପାଖି। ପାଏନ୍ ଦେଇ ସାରଲା ପରେ ଇ ସବୁ ଜିନିଷକେ ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ କଭର କରିକି ଆମେ ଲୋ ଟୁ ମିଡିୟମ ମଝିରେ ରଖିକି ଆଉ 1 ମିନିଟ୍ ଆମେ ଟିକେ ମସଲା ସବୁ ଭଲସେ କୁକ୍ ହେବାର୍ ଲାଗି ଛାଡ଼ିଦେମା କଭର କରିକି। ତ 1ରୁ 2 ମିନିଟ୍ ପରେ ମୁଇଁ କଭର ଖୋଲିକି ଆପଣମାନକେ ଇନେ ଦେଖେଇ ଦଉଛେଁ। ଆଉ ମସଲା ସବୁ ଭଲସେ କୁକ୍ ହେଇଯାଇଛେ। ତ ଆମେ ଏବେ ଭଲସେ ଟିକେ ଆଉ ଥରେ ମିଶେଇ ଦେମା। ଏନ୍ତା ଟିକେ ଭଲସେ ମିଶେଇ ଦେଇ ସାରଲା ପରେ ଏବେ ମୁଇଁ ଦେଇ ଦଉଛେଁ, କଟା ଆଲୁ ଦେଇ ଦଉଛେଁ। ସବୁ ଆଲୁ ଦେଇ ସାରଲା ପରେ ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ବିନା କଭର କରିକି 2 ମିନିଟ୍ ପାଖାପାଖି ଆମେ ଟିକେ ସିଝିବାର ଲାଗି ଛାଡ଼ିଦେମା। ମଝି ମଝିରେ ଆପଣମାନେ ଟିକେ ମିକ୍ସ କରି ଦଉଥିବେ। ତ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ଥରେ ଭଲସେ ମୁଇଁ ମିଶେଇ ଦଉଛେଁ। ଆଲୁଟା ବି ଟିକେ ଭଲସେ କୁକ୍ ହେଇଯାଇଛେ। ତ ଏବେ ଆମେ ଏଇ ପଏଣ୍ଟରେ ଜହ୍ନି ସବୁ ଦେଇଦେମା। ସବୁ ଜହ୍ନି ଦେଇ ସାରିଲା ପରେ ଆଉ ଥରେ ଆମେ ସବୁ ଜିନିଷକେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ 1 ମିନିଟ୍ ଆମେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍‌କେ, ଆଉ ଏନ୍ତା ବିନା କଭର କରିକି ଆମେ ଖୁଲାରେ କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। ତ ଇନେ ମୁଇଁ 1 ମିନିଟ୍ କହୁଥିଲି ଆପଣମାନକେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ବହୁତ ଭଲସେ ଆଲୁ ଆଉ ଜହ୍ନିଟା ବି କୁକ୍ ହେଇଯାଇଛେ। ତ ଆଉ ଭଲସେ କୁକ୍ ହେବାର୍ ଲାଗି ଇନେ ମୁଇଁ ପାଏନ୍ ଦେଇ ଦଉଛେଁ। ଯଦି ଆପଣମାନେ ଜହ୍ନି ଆଲୁ କଷା ଖାଇବାର୍ ଲାଗି ପସନ୍ଦ କରୁଛନ୍, ତାହେଲେ ଆପଣମାନେ ଇ ପଏଣ୍ଟରେ ଆଉ ଟିକେ 2-3 ମିନିଟ୍ ଭଲସେ ଭାଜିଦେବେ, ତାପରେ ଆପଣମାନେ ସର୍ଭ କରିପାରବେ। ତ ଏବେ ମୁଇଁ ଇନେ ପାଏନ୍ ଟିକେ ଦେଇ ଦଉଛେଁ, 2 ଗିଲାସ ପାଖାପାଖି। ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ କଭର କରିକି ଆମେ 7ରୁ 8 ମିନିଟ୍ ପାଖାପାଖି ମିଡିୟମ ଫ୍ଲେମ୍‌ରେ କୁକ୍ ହେବାର୍ ଲାଗି ଛାଡ଼ିଦେମା କଭର କରିକି। ତ 7ରୁ 8 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ସୁଆଦିଆ ଜହ୍ନି ତରକାରୀ ରେଡି ହେଇଯାଇଛେ। ତ ଏବେ ମୁଇଁ ଫ୍ଲେମ୍‌ଟା ପୁରାପୁରି ଲୋରେ ରଖି ଦଉଛେଁ। ଆଉ ଏବେ କଟା ଧନିଆ ପତ୍ର ଦେଇ ଦଉଛେଁ। ଯଦି ଆପଣମାନଙ୍କୁ ବି ପସନ୍ଦ, ତାହେଲେ ଆପଣମାନେ କଟା ଧନିଆ ପତ୍ର ଟିକେ ଦେଇଦେବେ, ନହେଲେ ଆପଣମାନେ ବିନା କଟା ଧନିଆ ପତ୍ର ବି ଆପଣମାନେ ସର୍ଭ କରିପାରବେ। ତ ଧନିଆ ପତ୍ର ଦେଇ ସାରିଲା ପରେ ଆଉ ଥରେ ଭଲସେ ମୁଇଁ ମିଶେଇ ଦଉଛେଁ। ମିଶେଇ ଦେଇ ସାରିଲା ପରେ 1 ମିନିଟ୍ ପାଖାପାଖି ଆମେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଇନେ 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ପୁରାପୁରି ରେଡି ହେଇଯାଇଛେ ବହୁତ ହି ସୁଆଦିଆ ଟେଷ୍ଟି ଜହ୍ନି ଆଳୁ ତରକାରୀର ଏଇ ରେସିପି। ତ ଏବେ ନା ମୁଇଁ ଫ୍ଲେମ୍‌ଟା ପୁରାପୁରି ଅଫ୍ କରି ଦଉଛେଁ ଆଉ ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ତ ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେଇଥିବା ଏଇ ରେସିପିଟା, ଆଶା କରବି। ଆଉ ଯଦି ଆପଣମାନଙ୍କୁ ଏଇ ରେସିପିଟା ଟିକେ ବି ପସନ୍ଦ ହେଇଥିଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଆପଣମାନେ ବି ଏଇ ପ୍ରୋସେସରେ ଏଇ ତରକାରୀ ବନେଇକିନା ଗରମା ଗରମ ଭାତ ହଉ କି ରୁଟି ହଉ, ଆପଣମାନେ ଏନ୍ଜୟ କରିପାରବେ। ତ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। Thanks for watching. Bye bye, take care.